ହ୍ୟାଲୋ ଗାଇସ୍, ଆଉ ଆଜି ଇଟା ବାହାରିଛୁ ଆମେ ଆମର୍ ସୁନ୍ଦରଗଡ଼ର ଭେପାଲି ଗାଁ ଗୁଟେ, ଯେନ୍ଟା କି ଆମର୍ ଜୁଙ୍ଗାଲିଙ୍ଗା ପୂଜା ହେସି। ଆଉ ମୋର୍ ସାଙ୍ଗେ ବି ଅଛନ୍, ଆମର୍ ମାମା ଦୁଇ ଜଣ ଅଛନ୍। ଆଉ ମାମା, କୁହ କିଛି କିଛି। ହାଇ ଗାଇସ୍, କେନ୍ତା ଅଛ ଆପଣ ମାନେ? ବଢ଼ିଆ ତ? ଆଉ କାଣା କହିବି, ଆଗରେ ତମର ବଡ଼ ମାମାକେ ଦେଖ ଟିକେ, କାଣା ବୋଲୁଛନ୍ତି। ଏଇଟା ଚାଲ, ମାମା। ଭେପାଲିର ଭିଉଟା ଦେଖମା, ଚାଲ। ଭେପାଲି ଦେଖମା। ବହୁତ ଦିନ ବାଦ ଫାର୍ଷ୍ଟ ଟାଇମ୍ ଆମେ ଆସିଛୁଁ, ନୂଆ ରାସ୍ତା, ଚାଲି ଚାଲି ଯାଉଛୁଁ, କାଁ କରମୁ, ଗାଡ଼ି ମୋଟର ସାଇକେଲ କିଛି ନିନ। ମୁଡ଼େ ଗହେରା ଲାଗିଗଲେ ନା ହୋ, କାଁ କରମା? कौन हैं ये लोग? कहाँ से आते हैं ये? କରମା କହ, ଯେନ୍ତି ଅଛେ ଗଲାନ, ବଢ଼ିଆ ବଢ଼ିଆଟା ବାହାରୁଛି। ଖରା ବି କେତନି କେତେ ଦଉଛେ, ଦେଖି ପାରୁଥିବେ, କେନ୍ତା ଦେଖାମା? ହଁ, ଏନ୍ତା ଦେଖେଇ ଦିଅ ଆଉ। ଫାର୍ଷ୍ଟ ଟାଇମ୍ ଆଉଛୁଁ ଏ ରାସ୍ତା ଥି। ରାସ୍ତା ବି ଟିକେ ବଢ଼ିଆ, ବହୁତ ଭଲ୍ ଅଛେ, ଗୋଟେ ହିସାବରେ ଦେଖିଲେ ବହୁତ ଭଲ୍ ଅଛେ। ଆଉ କାଣା କହେମା, ଯୋଉ ଆଗାଡ଼େ ଦେଖମା ନା, କାଣା କେନ୍ତା ଯେ। और अभी तो रुको, क्लाइमैक्स अभी बाकी है। ଆମେ ଏଇଟା ବନ୍ଧିପା ବୋଲିକିରି ଗୁଟେ ଗାଁକେ ପହଞ୍ଚିଲୁ ନ, ଲେଖା ହେଇଛେ ବୋଲେ କହୁଛେଁ, ବନ୍ଧିପା। ହଁ, ଇନୁ କେନ୍ତା ଯିମୁ ଯେ କିଛି ତ ନି ଜାନି। ସ୍କୁଲ କେନେ ଢୁକି। ମାମୁଁ, କେନ୍ ଆଡ଼େ ଯିମା ହୋ? ପହଲା ପହଲା ଆଇଛୁ। ଟିକେ ତାର୍ ମାନେ ଲୋକେସନ୍ ଟିକେ ଦେଖିଲା ହବା। ଲୋକେସନ୍ ଟିକେ ଦେଖ ଗୁରୁ। ଆଗାଡ଼େ ଅଛି ହୋ, ପଛ୍ ଆଡ଼େ ଥୋଡ଼ି ଅଛି। ଓ, ଆଗାଡ଼େ। ହଁ, ତ ଦେଖି ଦଉଛି। ଦିନ ଦୁ ହେଲା ନ କୁଥନା ଭାଟି ଖୁଜୁଛେ, କୁଥନା ଭାଟି ମିଲବାର୍ ନି। କେନେ ଦେଶୀ ଦାରୁ ମିଲବା କେଁ ବୋଲେ ଦେଶୀ ଦାରୁ ବି ମିଲବାର୍ ନି। କାଣା କରବ ୟାର? ଟଟି ଶୁଖିଗଲା ନ ଭଞ୍ଜା ହୋ, କାଣା? ଟଟି ଶୁଖିଗଲା ନ। 50 बार बोल रहे हैं, पढ़ने लिखने वाले छात्रों को राजनीति से दूर रहना चाहिए, हैं? अबे पढ़ाई लिखाई में ध्यान लगाओ, आईएएस बनो और देश को संभालो। ବହୁତ ଦିନ ଖୁଜୁଛେଁ, କିଛି ମିଲବାର୍ ନି ବୋଲଛ, ମହାକୁ ପାଏ। ପହଲା ଆମର୍ ଫାର୍ଷ୍ଟ ବ୍ଲଗ୍ ଏ ତ, ହେଥିର୍ ଲାଗି ଟିକେ କହେବାର୍ ଏକ୍ସପିରିଏନ୍ସ ବି ନିହା ହେ। ଆଉ ତମର୍ ଚଷମା କେନ୍ ଅଛି? ହଁ, ମାମୁଁ ଚଷମା ପିନ୍ଧୁଛନ୍। ଆଉ ବୁଲିକେ ବାହାରିଛୁଁ କହ ତ, ବହୁତ ଦୂର୍। ଖରା ବି ଦଉଛେ କେତେ ନି କେତେ। ତମକୁ ମାନକୁ ଦେଖାମୁ ବୋଲିକି ଟିକେ ବାହାରିଛୁଁ ବୁଲି କାଜେ। ହେଥିର୍ ଲାଗି ନ, ଆଉ ଅଲଗା କିଛି ନୁହେଁ। ଆଉ ଚଷମାଟା ଟିକେ ଠିକ୍ ସୁଟ୍ କରୁଛେ କି ନି? ମୋର୍ ମାମୁଁର ଚଷମା ଏ, ମୋର୍ ନୁହେଁ। ମହଙ୍ଗା ଚଷମା ଏ। ଭଲ୍ କରି ଚେନାଲ୍ ନାଁଟା କହିଦିଅ। ଡ୍ରେସ୍ ପିନ୍ଧୁ YT। ହଁ ଯେ, ଠିକ୍ ଅଛେ, ଆମେ ଲିଙ୍କ୍ ଦେଇଦେମୁ। ହଁ, ଠିକ୍ ଅଛେ। ଆଉ ଆଗାଡ଼େ ଫେର୍ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଚାହୁଁଛ ହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦେବ ୟୁଟ୍ୟୁବ୍ ଚ୍ୟାନେଲ୍ କେ ଟିକେ ବାବୁ। ଠିକ୍ ଅଛେ। ଚାଲି ଚାଲି ଯାଉଛୁଁ, ଦେଖ, ଦେଖି ପାରୁଥିବେ। ଦିନେ ସେ ଲିଚୁ ବାଲା କେ, ସେଟା ହାଡ଼ିଆ କୁସନା ପିଇବୁ କେଁ ବୋଇଲି ଯେ ନି ବୋଇଲା। ସେଟା ଲିଚୁ ବାଲା। ଆମେ ଅଲରେଡ଼ି ଭଏପାଲିକେ ପହଞ୍ଚି ଗଲୁ, ଭଏପାଲି ଗାଁକେ ପହଞ୍ଚି ଯାଇଛୁଁ। ଆଉ ଏଖେନ୍ ଖାଲି ସେ ମନ୍ଦିରଟା କେନ୍ ଆଡ଼େ ଅଛି ଟିକେ ଦେଖିଲା ହେବା, ଟିକେ। ଆଚ୍ଛା, ଆଚ୍ଛା। ମେନ୍ ରୋଡ୍ ଥି ଅଛୁଁ, ବୁଲୁଛୁଁ, କାଁ କରମୁ, ଦେଖମୁ ନା, ଦେଖମା ଆଗାଡ଼ି। रुको जरा, सबर करो। बोला धक्का मुक्की नहीं करने का, आराम से लेने का। हाँ। ଲୋକେସନ୍ ଥି ଦେଖମା। ଲୋକେସନ୍ ଥି ଦେଖମା। ଆମେ ଇଟା କେନ ଅଛୁ? ଆମେ ସେ ମେନ୍ ରୋଡ୍ ଥି। ଇଆଡ଼େ କେନ୍ ଆଡ଼େ ପୂଜା ହେସି, କେନ୍ତା ଜାନମୁ? ପ୍ରାଇମେରୀ ସ୍କୁଲ ପାର୍ ହେଇଗଲା। କେନ ପୂଜା ହେସି ଇଟା କିନି ଜାନି ଯେ। କେନ୍ତି ହେସି ଯେ? କାଣା ସର୍ଚ୍ଚ କର୍ମା ଏନେ? ये तुम्हारी बेइज्जती कर दे रहे हो बे तुम लोग। ମାମୁଁ ଟିକେ ଦେଖବେ କେନ୍ତା, ମାନେ କାଣା ସର୍ଚ୍ଚ କର୍ମା ଯେ। ଆଜ୍ଞା ମାନେ ଥାପ୍ ନି ପାଇଲେ। ମୁଁ ତ ଜାନିନି ହୋ, ଇମାନେ କହିଲେ କି ଦେଖିଛୁ ବୋଇଲେ, ହଁ ବୋଇଲେ ଚଲ ବୋଇଲେ, ବାହାର କରିଦେଲି କେନ୍ ଜାଗାରେ, ଦେଖିଲି ନି ପାଇଲି। ମାମୁଁ ସର୍ଚ୍ଚ କରୁଛନ୍। ଭଏପାଲି। ହୋ ମା, ଖରା ଥି ଚାଲି ଚାଲି ଯାଇ ବୋଲ। ସ୍କୁଲ। ଘରଟା ଦେଖ, ବଢ଼ିଆ ଅଛି ଏଇଠୁ। ଚାଲି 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 ଯାଉଛୁଁ। ଆମେ ପହଞ୍ଚି ଆସିଲୁନ ମନ୍ଦିର୍କେ, ମାନେ ମନ୍ଦିର୍ ପାଖ୍କେ ପହଞ୍ଚି ଆସିଲୁନ, ଗାଁକେ ଆସିଗଲୁନ, ଭଏପାଲି ଗାଁକେ। ଆଉ ଟିକେ ଦୂର, ବେଶୀ ନି, ଟିକେ ଦୂର ଅଛେ। ଘର୍ ଦ୍ୱାର୍ ବି ଦେଖୁଥିବେ, ବଢ଼ିଆ ଅଛେ ବି, ସଫା ସୁତର ଅଛେ, ବଢ଼ିଆ ଅଛେ, ଭଲ୍ ଅଛେ। ମାମୁଁ ଏଟା କଲେ କଲେ କଥା ଲାଗୁଛନ୍, ଖୁସି ଖୁସି କଥା ଲାଗୁଛନ୍, କାଁ କାଁ ଲାଗୁଛନ୍। ଏଟା ପାଖେ ଆସିଗଲୁନ। ଦେଖୁଥିବେ, ପାଖେ ଆସିଗଲୁନ। ସେମାନେ ମୋର୍ ଆଗେ ଆଗେ ଯାଉଛନ୍, ତାଙ୍କର୍ ପଛେ ପଛେ ଯାଉଛନ୍। ଆସିଛୁଁ ଆମର୍ ଦର୍ଶନ ଟିକେ କରମୁ ବୋଲି, ଦୂରୁ ଦର୍ଶନ କରମୁ, କିନ୍ତୁ ତମକୁ ଯେତ୍କି ହେବା ସେତ୍କି ଦେଖାମୁ। ବହୁତ ବଢ଼ିଆ। ରାସ୍ତା ବି ବହୁତ ବଢ଼ିଆ ଅଛି। ଆଉ ଟିକେ କାଣା ଫୁଚୁର୍ ଫୁଚୁର୍ କଥା ଲାଗୁଛନ୍, ମା ହସୁଛନ୍। ଦର୍ଶକ ବନ୍ଧୁ, ଗାଁ। ଜୟ ଜଙ୍ଘା ବଳଦେବ, ଆମେ ପହଞ୍ଚି ଦୟା କର ମତେ, ବୋଲାବା ମତେ। ଯାହା ହଉ ବି ବନ୍ଦ ଅଛେ, ମାନେ ଆମେ ଦୂରୁ ନ ଦେଖମା। ଏଇଟା କୁକୁରା ନଉଛନ୍, ଦେଖୁଥିବେ। ହାଁ? କାଁ କହୁଛେ ବୋଲଛନ୍? କାଁ ଗୋଟେ ପାଇଗଲେ କେଁ? ଗଞ୍ଜେଇ ପରେ। ଫଲସି ପରେ, ଗଞ୍ଜେଇ ଫଲସି ହୋ। କାଁ ପତ୍ର ଦେଖ, ଗଞ୍ଜେଇ ପତ୍ର ଏଇ ନାଇଁ। ପାଇଗଲେ କାଁ ପତ୍ର? ଜାନି ହୋ, ଜାଣିଥିଲେ ନି, ଏଟା ବନେଇକିରି ପିଇ ଦେତି। ହଁ। बड़ा हरामी हो बेटा। ସେମାନେ ବନେଇକିରି ପିଇ ଦେତେ। ଏନା କଞ୍ଚାଟା ନା। ନି ପିଆ ଯେ, ବନେଇକିରି ପିଇ ଦେତି। କହେସନ୍ ତ, କଞ୍ଚାଟା ପିଇଲେ ଶୁଭ କାମନା ହେସି। ଅଲରେଡ଼ି ଆମ ମନ୍ଦିର ପହଞ୍ଚି ଗଲୁ, କିନ୍ତୁ କେବେ ବା ଜାନି କାଁଜରେ ବନ୍ଦ ଅଛେ, କାଁ ଭିତର ଭିତର ଢୁକି ନି ହେ, ତାଲା ଦେଇ ଦେଇଛନ୍। ଅଲରେଡ଼ି ପହଞ୍ଚି ଗଲୁ ମନ୍ଦିର। ତ ଆମର୍ ଆଉ ତାଙ୍କର୍ ପିକଅପ୍ଟା ବି ଠିଆ ହେଇଛେ ପିଣ୍ଟୁ ଘରର୍। କେବେ ଘିନଲ ପିକଅପ୍ଟା ହୋ ପିଣ୍ଟୁ? ଏ ଦିଅ, କେନ୍ତି କାଣା ରାସ୍ତା ଅଛି କେଁ? ନି ଜାନି ହୋ, ନଲକୁଆ ସେ ପାଏନ୍ ଟିକେ ନଲକୁଆ ଖୋଜୁଥିଲୁ, ମିଲଲା। ହଁ, ଆଜି ଆମର୍ କେହି ନି ନ ଉପରେ। ଏତ୍କି ଦୂର ନ। ସକ୍ସେସଫୁଲ। ଆଉ ମାମୁଁ, ତମକୁ କେନ୍ତା ଲାଗୁଛେ ଆସିକିରି? ଥକା ତ ଲାଗୁଛେ। ଥକା ଲାଗୁଛେ? ହଁ, ତାଙ୍କୁ ଥକା, ତମକୁ କେନ୍ତା ଲାଗୁଛେ? କାଁ କହେବି, ଦେଖିକିରି ଜାନୁଥିବୁ ଭଲ କାଁ ଖରାପ। ଓହୋ, ତାକର୍ ଜୁତା ଛିଣ୍ଡିଗଲା। ଏଇଟା ଆମର ମନ୍ଦିର। ନା ଦେ, ଚପଲଟା ପିନ୍ଧିଲି। ଦେଖ, ପାଖର ପାଖର ଭିଉ ଦେଖ, ବଢ଼ିଆ ଅଛି। ଆଉ ଲୋକେସନ୍ ଟିକେ କେନ୍ ଦେଖବେ, ମାନେ ସର୍ଟକଟ୍ ରାସ୍ତା ଅଛି, ପଲାମୁ। ହ୍ୟାଲୋ, ଆଉ ଏଇଟା ପହଞ୍ଚିଗଲୁ ଆମର ଜଙ୍ଘାଲିଙ୍ଗା, ଦେଖୁଥିବେ। ପହଞ୍ଚିଗଲୁ। ଆଦେ ମାନେ ଲୋକେସନ୍ ଦେଖୁଛନ୍। ଯିମୁ ଏଖେନ୍ ଫେରମୁ ଫିର୍। ବନ୍ଦ ସେ ଜାନା ପଡ଼େଗା ଯେ, ଟିକେ କାଁ କରବ? ବନ୍ଦ କେଡ଼େ ବଡ଼ଟେ ଦେଖୁଛୁ ତ। ଦେଖୁଛନ୍। ମାଲେ ମାଲେ। ଯାଇକରି ସେ ଜଟା ମାଲ ବାହାରଲେ ବାହାରିବ। ଆଉ ମନ୍ଦିର ତ ଦେଖଲେ, କାଣା ଦେଖାବି ଆଉ? ଦେଖାଲେ ଭିତରେ ବି ଆଉ ଅଛେ ଯେ, ସିଆଡ଼େ ଢୁକି ନି ବନେ ନା, ହେଥିର୍ ଲାଗି। କିନ୍ତୁ ଯେବେ ବି ଆମର୍ ପୂଜା ହେବା, ସେତେବେଲେ ଆମେ ଆସ୍ମୁ, ଦେଖାମୁ ତମକେ ବି। ଦେଖମା ଆଉ ଗୁଟେ ଭିଡ଼ିଓରେ ନା, ଆଗାଡ଼େ ଦେଖମା। ଆମେ ଯାଉଛୁଁ ଏଇଟା, ଆପଣମାନଙ୍କୁ ଲୋକେସନ୍ ଟିକେ ଦେଖ କହିଲେ ଯେ ଦେଖୁଛନ୍ ଯେ, ଏ ରାସ୍ତାରେ କେନ୍ ଅଲଗା ରାସ୍ତାରେ ଯାଉଛୁଁ, ଯେନ୍ଠି ଆସ୍ମୁ ହେତି ନାଇଁ ଯିବା। ଅଲଗା ଥି ବାହାରିଛୁଁ, ଏଇଟା ଅଲଗା ରାସ୍ତା ଗୁଟେ, କେନ୍ତି ଅଛି ରାସ୍ତା ଅଛି ଯେ। ଆଉ ଏଇଟା ଆମେ ପାଖକେ ଆସିଗଲୁନ, ପହଞ୍ଚି ଆସିଲୁନ। ହଁ, କେନ୍ତା ଲାଗୁଛେ? ଭଲ୍ ଲାଗଲା କି ନାଇଁ ଯାଇଥିଲା ଦେଖି ଯେ ମନ୍ଦିର? ଆଉ ମାମୁଁ କଣ ଭଲ୍ ଲାଗଲା? ଭିତରେ ଯାଇଥିଲେ ଭଲ୍ ଲାଗିତା ବୋଲି କହୁଛନ୍, କିନ୍ତୁ ବନ୍ଦ ଥିଲା, ଗେଟ୍ ବନ୍ଦ ଥିଲା। ହଁ, ରଖ, ରଖ। ପହଞ୍ଚି ଆସିଲୁନ। ଆସୁନ୍। ଏଇଟା ଆମର ଆଉ ଗୁଟେ। ହଁ, କେନ୍ତା ଲାଗଲା ମନ୍ଦିର ଯାଇଥିଲା? ମୁଇଁ ତ ଭାବି ନି ଯାଇଥିଲି ବୋଲି ମନ୍ଦିର। ଗାଧିନି ନା, ହେଥିର୍ ଲାଗି ଗାଧୁଆ କାଁ କରବ। ହଁ, ଏଖେନ୍ ଗଲେ ସାତ ବୁଡ଼ ମାରବି ଆଉ ଇନ ଦୂରୁ ଜୁହାର କରିଦେବି। ଦୂରୁ ଜୁହାର। ହଁ, ଦୂରୁ ଜୁହାର। ପହଞ୍ଚି ଆସଲୁ। ଆଉ ଯାଉଛନ୍ ଏଟା, ଚାଲୁଛନ୍ ଚାଲି ଚାଲି। ଅଲରେଡ଼ି ଘରକେ ପହଞ୍ଚି ଆସଲୁ ନା। ଦେଖି ପାରୁଥିବେ, ପହଞ୍ଚି ଆସଲୁ ନା ଏଟା। ବାହାରୁ ଏତେ। ଆଉ ଏତେ ମାମୁଁ ଘିନି ଦେଇଛନ୍ ଗୁଟେ କୁରକୁରି ପକେଟଟେ ମୋର୍ ଲାଗି। କେଉଁମାନେ ଘିନି ଦେଇଛନ୍? ହଁ, ମାମୁଁ ଘିନି ଦେଇଛନ୍। ଆଉ ସାଙ୍ଗେ ମିଶିକିରି ଖାଇମୁ, ଆଉ କାଏଁ ବୋଇଲେ କୁସନା ଖୁଜନି, କୁସନା ନି ମିଲଲା। मस्त जोक मारा रे, ये हंस रे हलकट हंस। ତ ଏଖେନ୍ ତ ଦେଲେ ଖାଇଦେମୁ, ପୁରା କାଟ ଫିରି ଖାଇତେ ନା। ଆଉ ଫାଇନାଲି ଆମେ ରୁମ୍‌କେ ଏଖେନ୍ ପହଞ୍ଚି ଯାଇଛୁଁ। ଆଉ ସବୁ ତ ଦେଖଲ, ଯେନ୍ତା ବି ଆମେ ଦେଖାଲି, ଯେନ୍ତା ଦେଖଲ, ଦେଖଲ। ଆଉ ଆଗାଡ଼ି ଫିର୍ ନୂଆ ନୂଆ ଭିଡ଼ିଓ ଆସ୍ବା, ତମର ସପୋର୍ଟ ରହେବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଉ ଏତ୍କି ଥି ଆମର ଭିଡ଼ିଓ ଖତମ୍ କରୁଁ, ଫିର୍ ଆଉ ଗୁଟେ ଭିଡ଼ିଓରେ ଫେର୍ ଭେଟ୍ ହେମା।